କାର ଘରକେ ଧରି ଆନିଛ ଏଟା ସଖା? ଆ, ମୁଇଁ ଡରୁଛେଁ କି ତମେ ଡରୁଛ? ମୁଇଁ ଡରୁଛେଁ କି ତମେ ଡରୁଛ? ଡରୁଛେ ବୋଲଛେ। ମୁଇଁ ଦେଖୁଛୁ ପୂଜାରୀ ଧରିଛେ, ମତେ ଡରୁଛେ ବୋଲଛେ। ସଖା, ଏଟା ଅଲଗା ଘରକେ ଧରି ଆନଲ କେ ବୋଲଛେ। ଅଲଗା ଘର? ଏଟା, ଇଟା, ଇଟା, ସେଟା। ବୋଲେ ଏଟା ବିଲାତି କୁକୁରଟୁ ବୋଲି ପୋଷିଛନ୍ ବାଲି। ମୁଇଁ ତ ଦେଖି ନାଇଁ ଥାଇ ସଖା। ଏ, ମୁଇଁ ଥିଲେ କାହିଁ ଚିନ୍ତା କରସୁ? ଆଚ୍ଛା। ଏ, ମୁଇଁ ଥିଲେ କାହିଁ ଚିନ୍ତା କରୁ? ତୁଇ ଆଗେ ଆଗେ ଚାଲ, ମୁଇଁ ତୋର ପଛେ ପଛେ ଯିବି। ମାଇ, ଆଗ ମାଇ, ମାଇ, ତୋର ବାବୁ ଏନ୍ତା ଡାକଲେ ନାଇଁ ଉଠନ ବାବୁ। ହଲେ ହୁଲା କେ ଟିକେ ଦେଖମି। ହଲେ ଦେଖବ। ନାଇଁ ଉଠଲେ ବୋଇଲେ ତୁଇ ଦେଖବୁ ହଲେ ହୁଲା। ଉଠ ରାଧା ମାଇ, ଉଠ ରାଧା ମାଇ, କେତେ କରୁଛ ଗୁମାନ। ତୋ ପୁରେ ଆସିଛି କଲା କାହ୍ନୁ ମାଇ, ଆରେ ମତେ କେ ତୁମେ ନେଇ ଚିହ୍ନ। ଏ ଉଠ ରାଧା ମାଇ, କେତେ କରୁଛ ଗୁମାନ। ତୋ ପୁରେ ଆସିଛେ କଲା କହ୍ନେଇ ଗୋ, ଆରେ ମତେ କେ ତୁମେ ନେଇ ଚିହ୍ନ। ତୋର ପୁରେ ଆସିଅଛେ ମାଇ, ମତେ କାଏ ଗୋ ନାଇଁ ଚିହ୍ନ। କେତେ କରୁଛ ଗୋ ଗୁମାନ। ଉଠ ଗୋ ମୋ ନାରୀ ରତନ। ତୋର ପୁରେ ଆସିଅଛେ କଲା କହ୍ନେଇ ଗୋ ମାଇ, କହ୍ନେଇ ସୁନ ଗୋ ଧନ। ତୋର ପୁରେ ଆସିଅଛେ କଲା କହ୍ନେଇ ଗୋ ମାଇ, ମତେ କାଏ ତମେ ନେଇ ଚିହ୍ନ। କାଏ ଯେ ତ ଅଛ ତୁମେ ମୋର ମଉନା ଗୋ ମାଇ, ମୋ ଧନ, ମତେ କାଏ ନେଇ ଗୋ ଚିହ୍ନ। ଗୋପରେ ମୁଇଁ ରହିଅଛେ ତୋର ଲାଗି ରେ ମୋର୍ ସୁନା। ମତେ କାଣା କରୁଛ ଧନ, ତୁଇ ସତେ ମିଛର ବହାନା। ତୋର ଲାଗି ମରି ଯିମି ଆରେ ସୁନା। କେତେ କରୁଛ ମାଉନ, ହାୟ ଗୋ ମାଇ, ମତେ ନେଇ ଚିହ୍ନ। କେତେ କରୁଛ ବାହାନା ତୁମେ ଗୋ ମାଇ, ମତେ ନେଇ ଚିହ୍ନ। ତ ବାବୁରେ, ଉଠିଲେ କି ଦେଖି ଦେଖ। ଉଠିଲେ କି ବୋଲଛ? ହଁ ସଖା। ନାଇଁ ପିଲା। ତାକର ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତ ପଲଙ୍କରୁ ଉଠି କବାଟ ଫିଟଲ ରାଇ ବିମ୍ବାଧରୀ। ଇମା, କିଏ ଗା? ଏ ନନୀ। ଦେଖ ତ ରେ ଭାଇ। କିଏ ଗୁଟେ ଆସିକରି କେନ୍ତା ମାଇଁ ଗୋ, ମାଇଁ ଗୋ ବୋଲି ଡାକୁଛେ ଆର୍ ହରବରେଇ ଯାଉଛେ, କେନ୍ ଆଡ଼େ ଯିବା କାହାନି। ଢୁକମି ନ ବୋଲୁଥିବା ପିଲା ଛିନା ଛକା ଦେଖିକରି। ହେଁ? କିଏ ଆସିଛନ୍ ବୋଲୁଛେ? ଯ ପଚରାବ ଯ, କିଏ ଆସିଛନ୍ ଯେ? କେନା ଗୋ ବାବୁ? କାଁ ହେଲା ଗୋ ନନୀ? ରଇଖା ନନୀ ବୋଲଛେ। ଆର୍ କାଁ ତତେ ବାବୁ? ଏ ବହୁ, ମୁଇଁ ବାବୁ ବେଲାକେ ମତେ ନନୀ ବୋଲଛେ ନା। ବାବୁ ବେଲାକେ ନନୀ ବୋଲୁଛ? ହଏ। ଭଲ ଭାବେ ଭୋଟ ଦେ କରି ପଚର। କେନା ଗୋ ପିଲା? କାଁ ହେଲା ଗୋ ଟୁକେଲ? ନା ଗୋ ବୁଢ଼ା। କାଁ ହେଲା ରେ ମୋରେ ବୁଢ଼ୀ? ବୁଢ଼ା ବେଲାକେ ବୁଢ଼ୀ ବୋଲଛନ୍, ପିଲା ବେଲା ଟୁକେଲ ବୋଲଛନ୍। ହେନ୍ତା କାଁ? ହଏ, ହଏ। ଯେ ରତ। କତ? ନା ଗୋ ବାବୁ ଗୋ, ଆର୍ ତୁମେ କେନୁ ଆସିଛ? ଆର୍ ତୁମର ନାଁ ଗାଁ ଟିକେ କହ ବୋଲି କରି ପଚର ଭର୍ତ୍ତି କରି। ଚିନା ଗୋ ବାବୁ ଗୋ, ତମେ କେନୁ ଆସିଛ ଆର୍ ତମର ନାଁ କାଣା ଗୋ? ଆଗୋ, ଆମେ ଗୋପପୁରରୁ ଆଇଛୁ, ଆର୍ ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ଆର୍ ତୁମର ନାଁ? ପିଲା ନାଁ କୃଷ୍ଣଚନ୍ଦ୍ର। अरे मेरा नाम 14-15, 14-15, 14-15। ତମେ କେନୁ ଆସିଛ? ପିଲା ଆଇଛେ ଗୋପପୁରୁ। ହଏ। ଆରେ ମୁଇଁ ଆଇଛେ ଖପର ଉପରୁ। ହେନୁ କେନ୍ତା କରି ଆଇଲ ଗୋ? ହେନୁ ଗଡ଼ଗଡ଼ି ଗଡ଼ଗଡ଼ି ପଲେଇ ଆଇନି। ହେ ବହୁ, ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍ ଲୋ। ଆର୍ ତାକର ସାଙ୍ଗେ ପରେ 14-15 ଖପର ଉପରୁ ଆସିଛନ୍ ଗା। ନନୀ ଲୋ। ଓ ଲୋ। ଏ ନନୀ, ବିଶ୍ୱାସ ନାଇଁ ଲାଗବାର, କାହିଁ ଆସବେ? ଏତ୍କି ରାତି ଭିତରେ ତୁମେ ପଲେଇ ଆସନ, କବାଟ ଖାପି ଦିଅ, ଆର୍ ନାଇଁ ଆସ, ପଲେଇ ଆସନ। ହେନ୍ତା କେଁ? କବାଟ ଖାପି? କବାଟ ଖାପି କରି ପଲେଇ ଆସ, ମାନେ ରଡୁଥାଉନ୍। କାହିଁ ଆସବେ ଏତ୍କି ରାତିରେ? କିଏ କହେଲା? ତମେ ଖାପଲେ ବି ଆମେ ସମି ଯିମୁ ଭିତରକେ। ଦେଖ, ଜଲଦି ଆଇମୁ ବୋଲୁଛନ୍। ନାଇଁ ହେଇପାରେ, ଫିରି ଯ ବଲବ ଯ। ବାବୁ ଗୋ, ମୋର୍ ବହୁ ତମକୁ ବିଶ୍ୱାସ ନାଇଁ କରାର, ଫିରି ଯ ବୋଲୁଛନ୍। ଆର୍ ଗୁଟେ କଥାରେ ପଚରାମୁ ବୋଲୁଛନ୍। ମତେ କାଣା ପଚରାବ ଗୋ? ଯାହା ପଚରେଇ ପାର। ମନରେ ତମର କାଣା ଡାଉଟ ରହିଛେ, ମତେ ପଚରାବ? ଏ ବହୁ, କାଣା ଡାଉଟ ଅଛେ ଆମର ଯେ କଥା ପଚରାମୁ ବୋଲୁଛନ୍? କାଣା ଡାଉଟ? ଆମେ ପରେ ତୁମର କୃଷ୍ଣ ଭଞ୍ଜା ଆଛୁ, ତମର ଭଞ୍ଜା ନିଜର। ଆଜିକାଲି ବିଶ୍ୱାସ ନାଇଁ ଦୁଇ ଗୁଡ଼ିଆ ମନୁଷ୍ କେ। ବୁଆ, କାଁ ହେଲା? ଆମେ ଚାର୍ ଗୁଡ଼ିଆ ଘା ହେଇଦେମୁ ନା ହେଲେ। ଚାର୍ ଗୁଡ଼ିଆ ମନୁଷ୍ କେ ହେଲେ ବିଶ୍ୱାସ। ହଏ ଗୋ, ତୁମର ନିଜର ଭଞ୍ଜାକେ ତମେ ବିଶ୍ୱାସ ନାଇଁ କର ତ କାହାକେ କରବ ବିଶ୍ୱାସ? ଆମେ ଆଜିକାଲି ବିଶ୍ୱାସ ନାଇଁ, ଗୁଟେ କଥାରେ ପଚରାମୁ, କହି ପାରବ ବୋଇଲେ ବିଶ୍ୱାସ କରୁନୁ ହେଲେ ନାଇଁ ଗୋ। କହ, ପଚର। ଏ କହ ବୋଲୁଛନ୍। କହ ବୋଲୁଛନ୍। ହଏ, ହଏ। ପିଲା, ଗୁଟେ କଥା କାଣା ଜାନିଛ? କାଣା? କୁମ୍ଭୀର ଯେସନ ସମୁଦ୍ରରୁ ଜାତ, ନିଜ ମୁଖେ କର ଶୂନ। ହଁ, ହଁ। କୁମ୍ଭୀର ଯେସନ ସମୁଦ୍ରରୁ ଜାତ, ନିଜ ମୁଖେ କର ଶୂନ। ଆଚ୍ଛା, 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 ଆଚ୍ଛା। ଇମାନେ ବଡ଼ ଘର ପୁତ୍ର ହେଲେ କିଲୋ ନନୀ। ହଏ ଲୋ। ତାଙ୍କର ଚରିତ୍ରଟି ବଡ଼ା ହୀନ। ସତେ କେଁ? କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ଏତ୍କି ନିଶା ରାତି ପରର ଘରକେ? ହଏ ତ। ସେମାନେ ତ ଖାଇ ପିଇ କରି ଶୋଇବାର କଥା, ରଜା ଘର ପିଲା। ହଁ। ଆମକୁ ବିଶ୍ୱାସ ନାଇଁ ଲାଗବାର। ଏଟା ଚୋର ମାନେ ହେଇଥିବେ। ଚୋର ମାନେ ହେଇଥିବେ। ଫିରି ଯ ଗୋ ପିଲା, ନାଇଁ ହେଇପାରେ। ବୁଆ, କାଣା କାଣା ଯେ, କାଣା କାଣା ଯେ, ଖାଲି English to English, English to English ବକି ବସଲି। ହୁଡ଼ା ହୁଡ଼ି ନାଇଁ କରି ତ। ନନୀ ଲୋ। ନାଇଁ ଯାଉଁ ବୋଲୁଛନ୍। ହଏ। ସେମାନେ ଯଦି ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଯଦି ଆସିଛନ୍ ବଏଲେ, ହଁ, ହଁ। ପିଲାକେ କଥାଟେ ପଚରାମା, କହିପାରବେ କେଁ? ପଚର ତ ଭଲ ଭାବେ। ପଚରାଲି ନ, କହ ବୋଲ ଯାହା ପାରୁଛ। ଯେତେ ପାରୁଛ, ମୁଇଁ ଅଛେଁ। ଚିନ୍ତା ନି କରବୁ। ସେତେ କେଁ? ପଚରାମା ନେ କେଁ? ହଏ ଲୋ। ଆର୍ କଥା ପଦେ କହେବ ହସି ହସି ଗୋ ମୋର୍ ଚକାଆଖି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ନାଇଁ କାଁ? ଆମର୍ କଥା ଯଦି କହିପାରବେ ବଏଲେ, ତାପରେ ଏକ୍ଚୁଆଲି ବିଶ୍ୱାସ କର୍ମା, ନାଇଁ କାଁ? ନାଇଁ, ବିଶ୍ୱାସ ନାଇଁ କରୁ ଲୋ। ସତରେ ନନୀ? ହଁ ଲୋ। ପଚରାମା, ଆର୍ କଥା ପଦେ କହେବ ହସି ହସି ଗୋ ମୋର୍ ଚକାଆଖି। ଆର୍ କଥା ପଦେ କହେବ ହସି ହସି ଗୋ ମୋର୍ ଚକାଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, ସନ୍ଦେହ ଲାଗୁଛି ମତେ ବେଶୀ। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ଓଲୋ। ହେଲେ ଗୁଟେ କଥା ହେଇଛେ। କା କଥା ଲୋ? ସେମାନେ ତ ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ। ହଏ। ସେମାନେ କୃଷ୍ଣଚନ୍ଦ୍ର ଭଗବାନ ହେଇକରି, ହଁ, ଦିନେ ତାଙ୍କର ବଂଶୀକେ ତାମାନେ ହଜେଇ ଦେଇଥିଲେ। ହେନ୍ତା କାଏ? ଜାଣିଛ କି ନାଇଁ? ହେତେ ଜ୍ଞାନ କାହ ପାମି ନା ଗୋ ନନା। ହେତେ ଜ୍ଞାନ ଶିଖିଥିଲେ ଆର୍ କେନ୍ ଏଇଟା ପଟେ ଯାଇଥିଲେ ନାଚି ନା ରେ। ହଏ, ହୁଡ଼କା ବାଲା। ଦାନା କର ପକଡ଼ୋ ପକଡ଼ୋ, ହେନ୍ତା କର ମାଗି। ସତେ ନାଇଁ କାଁ? ଆର୍ କେଉଁ କୁଞ୍ଜରେ ଗୋ ଧନ, ବାବୁ ଗୋ ବଂଶୀ ହଜାର ମୋହନ। ଆର୍ ତୁମେ ନିଜେ ଭଗବାନ। ବାବୁ ଗୋ, ଇ କଥା କହ ମୋହନ। ଇ କଥା ପଦେ କହେବ ଭାବି ଚିନ୍ତି ଗୋ ଚକାକେ। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ ଡର ଲାଗୁଛି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ନନୀ ଲୋ, ସେମାନେ ତ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ତାଙ୍କର ବଂଶୀ ଯେତେବେଲେ ହଜେଇ ଦେଇଛନ୍, ସେ ବଂଶୀ ଏକ୍ଚୁଆଲି କେଉଁ କୁଞ୍ଜରେ ହଜେଇଛନ୍ କି ସେଟା ଫିକି ଦେଇଛନ୍, ହଏ। ସେଟା କେନ୍ତା କରି ହଜେଇଛନ୍, ଇ କଥା କହେବେ। ଆର୍ ଯଦି ବି ସେ ପିଲା ଯଦି ସେ ବଂଶୀକେ ଯଦି ହଜେଇ ଦେଇଛନ୍ ବଏଲେ, ସେ ବଂଶୀ ପାଇଥିଲେ ଯେ, କେନ୍ତା କରି ପାଇଥିଲେ? ଆରେ ମା। ନୁନି ଲୋ, କେନ୍ତା କରି ପାଇଥିଲେ ଯେ? ହଁ। ଇ ପିଲା ଯଦି ଇ କଥା କହି ପାରବେ ବଏଲେ, ତାପରେ ବିଶ୍ୱାସ କର୍ମା, ଘର ଭିତରକେ ଢୁକାମା। ସତେ କେଁ? ବାବୁ ଗୋ, ମୋର୍ ବହେ ଯେନ୍ କଥାର ପଚରାଲେ, ଇ କଥା କହବା ବେଲେ ବିଶ୍ୱାସ ଲାଗ୍ବା, ନହେଲେ ବିଶ୍ୱାସ ନି ଲାଗେ ଗୋ ପିଲା। କହିଦେଲେ ବିଶ୍ୱାସ କରବ? ହଏ। କହ। ହେଁ? ତୋର ବାବୁ, କହିଦେମା। ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁହିଁ ମୋହିତ। ହଁ। ଆର୍ ଗୁଟେ ଧର। ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁଇଁ ମୋହିତ। ଆଗୋ ଅମୃତ ମଳୟ ମୋ ଶରୀରେ ବାଜନ୍ତେ। ଆଗୋ ଅମୃତ ମଳୟ ମୋ ଶରୀରେ ବାଜନ୍ତେ। ନିଦ୍ରାରେ ହେଲି ଘାରିତ ଗୋ ସଜନୀ, ନିଦ୍ରାରେ ହେଲି ଘାରିତ। ନିଦ୍ରାରେ ହେଲି ଘାରିତ ଗୋ ସଜନୀ, ନିଦ୍ରାରେ ହେଲି ଘାରିତ। ତ ଯେତେବେଲେ ନିବୁଧ କୁଞ୍ଜରେ ଯେତେବେଲେ ମୁଇଁ ଯାଇଥିଲି, ସେବେଲେ ତୁମର ପାଦ ଦେଖିଥିଲି, ପାଦର ଚିହ୍ନ ଦେଖିଥିଲି। ହଁ, ହଁ। ଆର୍ ତୁମର ପାଦ ଚିହ୍ନରେ ମୁଇଁ ମୋହିତ ହେଇଗଲି। ଆର୍ ଯେତେବେଲେ ହୁରହୁରିଆ ଧୁକା, ଅମୃତ ଧୁକା ଯେତେବେଲେ ମାରିଛେ, ସେଇ ସମୟରେ ମତେ ନିଦ୍ରାଟେ ଲାଗିଯାଇଛି, ବୋଲେ ଝୁମରା ଲାଗିଯାଇଛି। ହଁ, ହଁ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ସେଇ ସମୟରେ କାଣା ହେଇଛେ? ହଁ, କହ। ଆଗୋ ସେହି ସମୟରେ ରାଧା ବିନୋଦିନୀ ନିବୁଧ କୁଞ୍ଜେ ମିଳିଲେ। ଆଗୋ ସେହି ସମୟରେ ରାଧା ବିନୋଦିନୀ ନିବୁଧ କୁଞ୍ଜେ ମିଳିଲେ। ଆଗୋ ମୋର ବଂଶୀକୁ ଧରିଣ ଅଧିକାର କରିଣ। ହଏ, ହଏ। ଆଗୋ ବଂଶୀକୁ ଧରିଣ ଅଧିକାର କରିଣ। ହଁ, ହଁ। ଯମୁନାକୁ ଫିକି ଦେଲେ ରେ ସଜନୀ, ବଦ୍ରି କାନନେ ମିଳିଲେ। ଯମୁନାକୁ ଫିକି ଦେଲା ଭାସି ଗଲା ଗୋ। ବଂଶୀ ଲାଗି ମୁଇଁ କେତେ କଥା, କେତେ ନାମ ଦାଗ ଶୁଣୁଛେଁ। ହଁ, ହଁ। ଆଜି ସେଇ ମଉକା ଆଇଛେ ବୋଇଲ, ଏଇ ମୋର ବଂଶୀକେ ଧରଲା, ଯମୁନା ପାନିକେ ଫିକି ଦେଇଛେ। ସତେ। ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଗୋ ଇନ୍ଦ୍ର ଐରାବତ ଯମୁନା ସହିତ ପଶି ପିଉଥିଲା ପାଣି। ଆଗୋ ଇନ୍ଦ୍ର ଐରାବତ ଯମୁନା ସହିତ ପଶି ପିଉଥିଲା ପାଣି। ସତେ। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ହଁ, ହଁ। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ସତେ। ବଂଶୀଟି କଲା ସେ ବାସ ସଜନୀ ଗୋ, ବଂଶାରୀ କଲା ତ ବାସ। ବଂଶାରୀ କଲାଟି ବାସ ସଜନୀ ଗୋ, ବଂଶାରୀ କଲାଟି ବାସ। ଯେତେବେଲେ ଐରାବତ କାଣା କଲେ, ଇନ୍ଦ୍ରଙ୍କର ଐରାବତ, ହଁ, ହଁ। ଯେତେବେଲେ ଯମୁନାରେ ଯାଇକରି ପାନି ପିଉଥିଲା, ସେ ସମୟରେ ଯେତେବେଲେ ଜଳ ପାନି ପିଉଥିଲା, ଯେତେବେଲେ ଶୋଷି ଦେଇଛେ ଜଲକେ, ତାର ଗର୍ଭେ ଭିତରକେ ବଇଁଶୀଟା ପଲେଇ ଯାଇଛେ। ପଲେଇ ଯାଇଛେ। ଆଗୋ ଦେବଗଣ ମାନେ ହେଲେ ଅଥୟ, ବ୍ରହ୍ମା ଆଗେ ଯାଇ ଜଣାଇଲେ। ହଁ, ହଁ। ଆଗୋ ଇନ୍ଦ୍ର ଐରାବତ କାଢ଼ିନ ବଂଶୀକୁ ନାରଦ ହସ୍ତରେ ଦେଲେ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ମୋର ହସ୍ତେ ସତେ ଦେଲେ ରେ ସଜନୀ, ମୋର ହସ୍ତେ ଆଣି ଦେଲେ। ମୋର ହସ୍ତେ ଆଣି ଦେଲେ ଗୋ ସଜନୀ, ମୋର ହସ୍ତେ ଆଣି ଦେଲେ। କାଣା ହେଇଛେ ଜାଣିଛ? କାଣା ହେଇଛେ? ସବୁ ଦେବଗଣ ମାନେ ଅଥୟ ହେଇଗଲେ। ହଁ, ହଁ। ଯଦି ବଂଶୀ ଯଦି କୃଷ୍ଣ ପାଖେ ନାଇଁ ରହେବା, ଅସୁବିଧା ହେଇଯିବା ବେଲେ। ସବୁ ଦେବଗଣ ମାନେ ଏକତ୍ରିତ ହେଲେ। ହଁ, ହଁ। ଆଉ ଇନ୍ଦ୍ର ଗର୍ଭରୁ କାଢ଼ିକରି, ଯେନ୍ତେ ଇନ୍ଦ୍ରର ଐରାବତର ଗର୍ଭରୁ କାଢ଼ିକରି ନାରଦଙ୍କ ହସ୍ତରେ ଦେଲେ, ଆର୍ ଯ ତୁମେ ବଂଶୀ ଦେଇଦେବ ବେଲେ। ସେଇ ସମୟରେ ଆର୍ ନାରଦ ଆସିକରି ଦେଇ ଦେଇଛନ୍। ତ କାଣା ହେଇଛେ ଜାଣିଛ? କାଣା ହେଇଛେ? କାଣା ହେଇଛେ? ଆଗୋ ଦେବଗଣଙ୍କର ଅଧୀର ଶୁଣିନ, ବ୍ରହ୍ମା ପୁଣି କଲେ ମନେ ବିଚାର, ପବନକୁ ତସ୍ଥି କଲେ। ଆଗୋ ଆସନ୍ତେ ପବନ ବାଜେ ଘନ ଘନ, ଆଗୋ ଆସନ୍ତେ ପବନ ବାଜେ ଘନ ଘନ। ସତେ। ଚେତନା ପାଇ ଉଠିଲି ବନମାଳୀ ଗୋ, ଅବଧୂତ ଲେଖେ ଭାଳି। ଚେତନା ପାଇ ଉଠିଲି ବନମାଳୀ ଗୋ, ଅବଧୂତ ଲେଖେ ଭାଳି। ତ ତମେ ଯାହା ପଚରାଇଥିଲ ତାହା କହିଦେଲୁ, ହେଲା କି? ଏ ବୋ, ହେଲା କାଁ ବୋଲୁଛ ଲୋ? ହଁ, ହେବାରଟା ହେଇଛେ, ହେଲା, ମୋର ମନକେ ନାଇଁ। ତାହେଲେ ଖୋଲି ଦିଅ। ଫିରି ଯା, ବାବା। ବାବୁ ଗୋ, ହେବାରଟା ହେଲା, ହେଲେ ମୋର ମନକୁ ପାଉ ନାଇଁ ବୋଲୁଛନ୍ତି ଗୋ। କାଁ ହେଲା ଯେ ଗୋ? କାଣା ଯେ ଏନ୍ତା? ଆର୍ କିଛି ତମର ସନ୍ଦେହ ଲଗିଛେ କି? ହେ କାନୁ ଶୁନିକିରି କହୁଛନ୍ ହେଟା ବୋଲୁଛ। ହଁ, ଝୁମରାର ସୁରେ ପଲେଇ ଆଇଛ, କାଁ ହେଲା? ହଏ। ନାଇଁ, ପଚରୁ ପଚରୁ ଭାଇ ପଚରି ଦେଇଛ, ତୁମେ ବି କହୁନ୍ କହୁନ୍ କହିଦେଇଛ। ଆମେ ପୁରା ସୁ ସୁ ଶୁଇ ପଡୁଛୁ। ହଁ, ହେ, ଫିରି ଯା ନାଇଁ ପାରେ। ଆମେ ନାଇଁ ଫିରୁ। ତ ବାବୁରେ, ଆମେ ଫିରି ଯିମା। ଆସିଛୁ ଯେହେତୁ ଫିରି ଯିବାର ନାଇଁ। ପରର ଘର କେତେ ତୁରା ଗୋ ତମେ? ଆଗ ନିଜର ଘର, ମାମୁ ଘରକେ ଆଇଛୁ ପରେ। ତମର କେନ୍ ମାମୁ? ଆମର ଚନ୍ଦ୍ରସେନା ମାମୁ। କିଏ ଭ୍ରୁ ଜିଭ ଚାବିକିରି କିଏ କହିଲା ଅଛି ଆମେ ଭେଟିଛୁ ନା ବୋ? ଆସଲା ବେଲେ ଏବେ ଭଞ୍ଜା, କାହିଁ ଯାଉଛ ପୁତ ବୋଇଲେ। ନାଇଁ ମାମୁ, ତମର ଘରକେ ଯାଉଛୁ, ମାଇ ପୁରୀ ଏକଲା ଅଛନ୍, ତମେ କଷ୍ଟକେ ଯାଉଛ। ମତେ, ଯାଅ ଭଞ୍ଜା, ଯାଅ। ମତେ ପୁଡ଼ିଆ ଚାର ପାଞ୍ଚଟା ମଗେଇ ଦେଲା। ଡାକିଦେମୁ। ଏ ତ ଅଟକିଛନ୍ ତାର କାଁ, ତମେ ଇ ଫିର୍ ଲାଗି ମାମୁ ଟିକେ ଅଟକିସି ତାର ତମକେ ଲଗା ବଜା କରବେ ବୋଲିକିରି। ମୋର୍ ଦାଦା କେଭେ ହେନ୍ତା ପଠେଇ ମାମୁ! ଆହୋ ମାମୁ! ମାମୁ! ଆହୋ ମାମୁ! ଏ ମାମୁ ମରିଗଲା। କେଭରୁ ଜିଭ ଚାବିକିରି ଖତମ। ନାଇଁ ନ, ନାଇଁ ପାରେ। ମୋର୍ ବହୁ ଚୁରି ଗୁଡ଼ା ତୁ ପିନ୍ଧି ଜାନୁ। ହଁ, ଏଟା ମଡେଲିଂ ଦୁନିଆ ମାନେ ଆସିଛେ କି ନାଇଁ? ହେଥିଲାଗି ପିନ୍ଧି ଦେଇଛେ। ଫେନ୍ସି ଷ୍ଟୋର ଗଲେ ଯାହିଁ ତାହିଁ ଯା କୁଚି ହେଇଯାଏ। ଓ। ତା ଯା, ଫିରି ଯା, ଯା, ହେଲାନ, ହେଲାନ। ଆମେ ନାଇଁ ଯାଉଁ। କାଁ ହେଲା ନାଇଁ ଯାଅ? ମାମୁଁ ଘରକେ ଆଇଛୁଁ ପରେ ଗୋ। ହକ୍ ମାରି କରି କହେମୁ। ଆଜି ଇନେ ଆମେ ଚେରେଇକି ରହମୁ। ହଁ, ତମରି ବାର ଦ୍ୱାରେ ବସିଥିମୁ। ଯେତେବେଲେ ଗଲେ ଦୟା ଲାଗବା ବୋଲେ ଖୁଲବ ନା। ଆଜି ଇନେ ନ ଆଗେ। ନାଇଁ, ପରେ ଫିରି ଯିବାର କେଡ଼େ ପତେ ମରି ଯାଉଛେ ମାର। ଆଗ ନାଇଁ ଯାଉଁ ବଇଲି ପରେ ଗୋ। ଛି, ନିର୍ଲଜ୍ଜା। ତ ବାବୁରେ, ଗୁଟେ କଥାଟେ ପଚରାମା। ଆମେ ଆମର ମାଇ ଘରେ ହେଇଥିଲେ, ହଁ, ଏତେ ଆମକେ ଧିକାର ହେଇଥିଲେ କଥା ନାଇଁ କହିଥିଲେ। ଆକ୍ଚୁଆଲି ଇଟା ଆମର ମାଇ କି ଇଟା କିଏ ଯେ ଆମେ ବି ନାଇଁ ଚିହ୍ନବାର୍। ସେଥିର୍ ଲାଗି ବାବୁରେ, ଆମେ ବି ପଚରାମା। ଗୁଟେ କଥା ପଚରାମା। ହଁ। କହିପାରବେ କି ପଚରା ଦେଖ। ପଚରାମା। ମାଇ ଗୋ ମତେ ବିରି ବାହା ଦେ ବିରି ବାହା। ମାସି ଗୋ ମୋର ଭୁଜିନି ବାହା, ଭୁଜିନି ବାହା। ତୋର ବି? ହଁ। ବାଃ। ମାଇ ଗୋ ମତେ ବିରି ବାହା ଦେ ବିରି ବାହା। ଇ ମୋର କଲଜା ଫାଲେ ଅଛ ଲାଗୁଛ ଯାହା। ଇ ମୋର କଲଜା ଫାଲେ ଅଛ ଲାଗୁଛ ଯାହା। ମାଇ ଗୋ ମୋର ଡେବିରି ବାହା, ଡେବିରି ବାହା। ମାସି ଗୋ ମୋର ଭୁଜିନି ବାହା, ମୋର ଭୁଜିନି ବାହା। ମୋର ଫୁସ୍କା ତଲେ ଯେନ୍ ଅଛେ। ତ ବାବୁରେ, ମାଇ ଗୋ ମୋର ଡେବିରି ବାହା, ଡେବିରି ବାହା। ଇ ମୋର କଲଜା ତଲେ ଅଛ ଲାଗୁଛ ଯାହା। ଇ ମୋର କଲଜା ତଲେ ଅଛ ଲାଗୁଛ ଯାହା। ମାଇ ଗୋ ମୋର ଡେବିରି ବାହା, ଡେବିରି ବାହା, ଡେବିରି ବାହା। ଗୁଟେ କଥା ଆଗ ରସଲତା, ଆଗ ରସଲତା, ଆଗ ରସଲତା। ଗୁଟେ କଥା ଆଗ ରସଲତା, ଆଗ ରସଲତା, ଆଗ ରସଲତା। କାଣା ହେଇଛେ ଜାଣିଛ? ଏ ତ ରସ ରସିଛେ ମୁଇଁ ଘନ କାଲିଆ। ଏ ତ ରସ ରସିଛେ ମୁଇଁ ଘନ କାଲିଆ। ମାଇ ଗୋ ମୋର ଡେବିରି ବାହା, ଡେବିରି ବାହା, ଡେବିରି ବାହା। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ପ୍ରଶ୍ନର କଥା କାଣା ହେଇଛେ ଜାଣିଛ? କାଣା ହେଇଛେ? ବାବୁରେ, ଏବେ କେନ୍ତା ଲାଗବା ଏ ଜଣା ପଡବା। ଆଗ କିଏ ଯିବ ପରମ କାଲି, ପ୍ରଳୟରେ ଦେଲେ ଛାଡ଼ି ଗୋ, ପ୍ରଳୟରେ ଦେଲେ ଛାଡ଼ି। କିଏ ଯିବ ପରମ କାଲି, ପ୍ରଳୟରେ ଦେଲେ ଛାଡ଼ି ଗୋ, ପ୍ରଳୟରେ ଦେଲେ ଛାଡ଼ି। ଆଚ୍ଛା। ପ୍ରାଣ ଗୋ ପ୍ରାଣ ଧନ ଗୋ ପ୍ରାଣ ଧନ ଗୋ ପ୍ରାଣ ଧନ। ଭଗୋ, କିଏ ଯିବ ପରମ କାଢି କରି କେନେ ଫିକଲା, କେନେ କାଣା କଲା, ଯେ ଆମର କାଞ୍ଚନ କଲା, ଯେ ଆମକୁ ପଚରଉଛ। ହେଟା ପରେ ତମେ କହେବ? ହେତେ ଜାଣିଥିଲେ ଆମେ ପଚରେଇଥିତୁ ନା। କାଣା ହେଲା ଯେ ପଚରେଇଥିତୁ? ସେ ପ୍ରଳୟ ନାମ କହ ପ୍ରାଣ ଧନ କହ ପ୍ରାଣ ଧନ କହ ପ୍ରାଣ ଧନ। ମୁଇଁ ତ ଶୁଣିବି କର୍ଣ୍ଣରେ କହିବ ଯାହା। ମୁଇଁ ତ ଶୁଣିବି କର୍ଣ୍ଣରେ କହିବ ଯାହା। ମାଇ ଗୋ ମୋ ଡେବିରି ବାହା, ଡେବିରି ବାହା, ଡେବିରି ବାହା। ଆର୍ କାଣା ହେଇଛେ ଜାଣିଛ? କାଣା ହେଇଛେ? କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗ ଦଶ ଦିଗ ହେଲା କି ବର୍ଣ୍ଣ, ଜନମିଲେ ରାଧା କୃଷ୍ଣ ଗୋ, ଜନମିଲେ ରାଧା କୃଷ୍ଣ। ଦଶ ଦିଗ ହେଲା କି ବର୍ଣ୍ଣ, ଜନମିଲେ ରାଧା କୃଷ୍ଣ ଗୋ, ଜନମିଲେ ରାଧା କୃଷ୍ଣ। କାର ତଳେ ସେ ବିହାର କଲେ ଗୋ, ବିହାର କଲେ ସେ, ବିହାର କଲେ ସେ। ଆରେ କହ ବୋଲେ ଉଗ୍ରସେନ ମାରି ମୁଡ଼ିଆ। କହ ବୋଲେ ଉଗ୍ରସେନ ମାରି ମୁଡ଼ିଆ। ମାଇ ଗୋ। ଫଲେ ଅଛ ଲାଗୁଛ ଯାହା, ଇ ମୋର କଲିଜା ଫଲେ ଅଛ ଲାଗୁଛ ଯାହା, ମାଇ କମର ଡେବିରି ବାହା, ଡେବିରି ବାହା, ଡେବିରି ବାହା। ତୁମେ ଯେ ଜନନୀ, ସେଇ ମା ଜଗତର ଜନନୀ। ତ ବାବୁରେ, ସେହି ରାଧାରାଣୀ ଜଗତ ଜନନୀ, ଜଗତର ମାତା, ସେହି ଆଦି ମାତା ତୋର ବାବୁରେ ଲକ୍ଷ୍ମୀ ରୂପେ ଜନ୍ମ ହେଇଛନ୍ତି ଏବଂ ରାଧା ରୂପରେ ଏବେ ଅଭିନୟ କରୁଛନ୍ତି। ଯଦି ସେ ମୋ ରାଧା ନାଇଁ ବୋଲେ ତ ଏଇ କଥାଟା କହିଦେବ। ନା। ଆମେ ବିଶ୍ୱାସ କରମୁ। ଏ ବାବୁ, ଦେଖ ତ, ଆମର ବିଲେଇ ହେଇକିରି ଆମକୁ ମିଆଁଉ କରୁଛନ୍ ଯେ ମାକୁ। ନାତି ନାତେନ୍ ଦେଖିଲେ ନ, ଆର୍ ଫିର୍ କୃଷ୍ଣଚନ୍ଦ୍ର ଭଗବାନ। ବା ଗୋ, ତମର ବିଲେଇ? ହଁ। ତମେ ଗୁରସ ପିଏଇଛ? ହଏ ଗୋ। ମତେ କହିଲେ ଚଲବା, ମୋରଟା ବୋଲିକରି। ବାବୁକେ କହିଲେ କେନ୍ତା ଚଲବା ଗୋ? ଏ ବୋ, କେନ୍ତା କରମା ଲୋ? କେନ୍ତା କରମା ବୋଲୁଛେ? ହେତି ଲାଗି ତମେ କେନ୍ତା ଲାଗିଗଲା ନ? ହଏ। ହେଲେ ନନି ଲୋ, ବାବୁ ଘର କାଣା ପଚରାଲି ବୋଲୁଛେ? କାଣା ପଚରା, ତମେ ଶୁନି ପାରଲ? ଶୁନି ନି ପାରଲ ତ ଉନ୍ଧୁ ଗୁପୁ ହେଇଯାଇଛ ଆର୍ କାଣା। ହଏ। ହେନ୍ତା ଲାଗଲା ନା ମତେ ବି। ସତେ। ଉନ୍ଧୁ ଗୁପୁରେ ପଡ଼ି। ହେଲେ ନନି ଲୋ, ବାବୁ ଘର ପଚରେଇଛନ୍। କିଏ ହୃଦୟରୁ କାଢ଼ି କରି ଯିବା ପରମକୁ ନେଇ କରି ଜଳରେ ଫିକି ଦେଇଛନ୍। ନନି ଲୋ, ଯେତେବେଲେ ସେ ଜଳରେ ଫିକି ଦେଇଛନ୍, ସେ ଜଳର ନାଁ କାଣା? ହଁ। ସେ ଜଳର ନାଁ କାଣା ବୋଲି ପଚରେଇଛନ୍। ତାପରେ ଆର୍ ଗୁଟେ କଥା, ସେମାନେ ଯଦି ସେ ଜଳରେ ଯଦି ଫିକି ଦେଇଛନ୍ ବୋଇଲେ, ସେମାନେ ସେନୁ ଜନ୍ମ ହେଇଛନ୍। ଜନ୍ମ ଯେନ୍ ହେଇଛନ୍, କେନ୍ ରୂପରେ ସେମାନେ ଜନ୍ମ ହେଇଛନ୍? ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଜନ୍ମ ହେଇଛନ୍, ନନି ଲୋ, ସେମାନେ ତ ବାହାରକେ ଆସିଛନ୍, ହେଲେ ଯାଇକରି କେନ୍ ଜାଗାରେ ରହିଛନ୍? କାହାର ଜାଗାନେ ବିହାରୀ କରିଛନ୍? ସେ ଜୀବ ପରମ, ଯେନ୍ ଫିକା ହେଇଥିଲା ସେ ଜଳକୁ। ନନି ଲୋ, କେନେ ଯାଇକରି ରହିଛନ୍ ବୋଲିକରି ପଚରିଛନ୍। ହଁ, ହଁ। କେନ୍ତା କର୍ମା ବୋଲୁଛେ? ହେତିର୍ ଲାଗି ତ ଚିନ୍ତା ପଶି ଦେଖ ଭାଇ। ତମେ ପଚରବ ବୋଇଲେ ପଚରେଇ ଦେଲି, ମୁଇଁ ହେତେ ଜ୍ଞାନ ନା ଜାନି ନା ଗୋ। ମୁଇଁ ହେତେ ଯଦି ଜାଣିଥିଲି। ସତେ। ନା ଗୋ। ନନି ଲୋ। ବୋଲ। ହେନ୍ତା କହିଦେମା ନାଇଁ କା? ହଁ, ହଁ। ବାବୁ ଗୋ, ତମକୁ ଯଦି କହିଦେଲେ ଗୋ ପିଲା, ହଁ। ଫିରି ଯିବ। ଫିରି ଯିବ। ଫିରି ଯିବ, ପହଲା କହ ତାଲ୍ ଗୋ। ସତେ। ଆର୍ କାହ୍ନୁ ନଟ ନାଗର, ଆର୍ କାହ୍ନୁ ନଟ ନାଗର। ହଉ, ହଉ। କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ବାବୁ ଗୋ, ଓ, ଓ। ତମକୁ ବୁଝି କରି କହି ଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣ ତ ଗୋ ପିଲା। ଶୁଣୁଛେ। ହଁ, ହଁ। ଆର୍ କାହ୍ନୁ ନଟ ନାଗର। ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଚିତ୍ତବୋଧ ମଧ୍ୟେ ଅଛି ଉତ୍ତର, ଚିତ୍ତବୋଧ ମଧ୍ୟେ ଅଛି ଉତ୍ତର, ଆର୍ ଅଛି ଉତ୍ତର, ଆର୍ ଅଛି ଉତ୍ତର ଗୋ। ଆର୍ କାହ୍ନୁ ନଟ ନାଗର। କେତେ ପଚାରୁଛ ଥରକେ ଥର ଗୋ, ଆମର କାହ୍ନୁ ନଟ ନାଗର। କେତେ ପଚାରୁଛ ଥରକେ ଥର ଗୋ, ଆମର କାହ୍ନୁ ନଟ ନାଗର। କେଡ଼େ ମତେ ମରି ଯାଉଛ ଏକବାର। ହେଲେ, ନନି ଲୋ। ବୋଲ। କାଣା ହେଇଛେ ଜାନିଛ? ଏ ମା। ବାବୁ। ବାବୁ। ତୁମର ମନ ଧ୍ୟାନ ଦେଇକରି ଶୁଣୁଥ, ମୁଇଁ କହିଦଉଛେଁ। ଶୁନୁଛେଁ ଗୋ, ଶୁନୁଛେଁ। ଆର୍ ସ୍ୱୟଂ ଆଦି ମାତା ବ୍ରହ୍ମ ପ୍ରଳୟେ, ଜୀବ ପରମକୁ କାଢ଼ି ହୃଦୟେ। ସ୍ୱୟଂ ଆଦି ମାତା ବ୍ରହ୍ମ ପ୍ରଳୟେ, ଜୀବ ପରମକୁ କାଢ଼ି ହୃଦୟେ। ପ୍ରଳୟରେ ଜୀବ ଛାଡ଼ି ସତ୍ୟର, ପ୍ରଳୟରେ ଜୀବ ଛାଡ଼ି ସତ୍ୟର, ଆର୍ ଛାଡ଼ି ସତ୍ୟର, ଆର୍ ଛାଡ଼ି ସତ୍ୟର ଗୋ। ହେଲେ ବାବୁ ଗୋ, ଆର୍ କାହ୍ନୁ ନଟନାଗର। କେତେ ପଚାରୁଛ ଥରକେ ଥର ଗୋ, ଆମର କାହ୍ନୁ ନଟନାଗର। କେତେ ପଚାରୁଛ ଥରକେ ଥର ଗୋ, ଆମର କାହ୍ନୁ ନଟନାଗର। ବାବୁ ଗୋ, ଓ ବାବୁ। ସିଏ ସ୍ୱୟଂ ଆଦିମାତା ତାଙ୍କର ହୃଦୟରୁ କାଢ଼ି କରି ସେ ଜୀବ ପରମକୁ ବ୍ରହ୍ମ ପ୍ରଳୟ ଜଳରେ ନେଇକରି ଛାଡ଼ି ଦେଇଛନ୍। ଜାଣିଛ କି ନାଇଁ? ହଏ ଗୋ, ଶୁଣୁଛେଁ। ଯେତେବେଲେ ବ୍ରହ୍ମ ପ୍ରଳୟ ଜଳରେ ଯେତେବେଲେ ଛାଡ଼ି ଦେଇଛନ୍, ତାପରେ କାଣା ହେଇଛେ ଜାଣିଛ? କାଣା ହେଇଛେ ମାଇ ଗୋ? କହି ଦଉଛେଁ। ଆର୍ ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ। ଆର୍ ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ ଗୋ। ଆର୍ ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ। ଶ୍ରୀମତୀ ଶ୍ରୀପତି କି ମନୋହର, ଶ୍ରୀମତୀ ଶ୍ରୀପତି କି ମନୋହର, ଆର୍ କି ମନୋହର ବାବୁ କି ମନୋହର। ମାଇ ଗୋ। ଜାନିଛ କି ନାଇଁ? ଆର୍ କାହ୍ନୁ ନଟନାଗର। କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟନାଗର। ତୁମେ ଫିରି ଯାଅ ତୁମରି ଘର ଗୋ, ଏ ମୋର କାହ୍ନୁ ନଟନାଗର। ବାବୁ ଗୋ, ମାଇ ଗୋ। ଯେତେବେଲେ ସେ ବ୍ରହ୍ମ ପ୍ରଳୟ ଜଳରୁ ଯେତେବେଲେ ଜନ୍ମ ହେଇଛନ୍, ହଁ, ହଁ। ଦଶ ଦିଗ ଧୂମ୍ର ବର୍ଣ୍ଣ ହେଇକରି ବ୍ୟାପି ଗଲା ଚାରିଆଡୁ, ଜାନିଛ କି ନାଇଁ? ଆଚ୍ଛା, ଆଚ୍ଛା। ତାପରେ ସେ ରାଧା କୃଷ୍ଣ ଶ୍ରୀମତୀ ଶ୍ରୀପତି ରୂପରେ ଜନ୍ମ ହେଇଥିଲେ। ହଁ, ହଁ। ଯେତେବେଲେ ଶ୍ରୀମତୀ ଶ୍ରୀପତି ରୂପରେ ଜନ୍ମ ହେଇଛନ୍, ହଏ ଗୋ। ହେଲେ ସେମାନେ କେନ୍ ଜାଗାକୁ ଯାଇକରି ବିହାର କରିଛନ୍ ଜାନିଛ? ହଁ, କେନ୍ ଜାଗାକୁ ଯାଇଥିଲେ ଗୋ? କହି ଦଉଛେଁ। ଆର୍ ଯୋଗମାୟାଙ୍କର ସ୍ତନ ଯୁଗଳେ ରାଧା କୃଷ୍ଣ ବେନି ବିହାର କଲେ। ଆର୍ ଯୋଗମାୟାଙ୍କର ସ୍ତନ ଯୁଗଳେ ରାଧା କୃଷ୍ଣ ବେନି ବିହାର କଲେ। ମୁଖରେ ମୁଖ ଅଧରେ ଅଧର, ମୁଖରେ ମୁଖ ଅଧରେ ଅଧର, ଅଧରେ ଅଧର, ଅଧରେ ଅଧର ଗୋ। ମାଇ ଗୋ। ବାବୁ ଗୋ। ଓ ଗୋ। ସେ ଶ୍ରୀମତୀ ଶ୍ରୀପତି ଯୋଗମାୟାଙ୍କର ସ୍ତନରେ ଯାଇକରି ମୁହଁକେ ମୁହଁ କିମ୍ବା ଓଠକେ ଓଠ, ତାମାନେ ଦେଖା ଦୁଖି ହେଇକରି ତାମାନେ ସେ ଜାଗାରେ ବିହାର କରେଛନ୍। ଆଚ୍ଛା, ଆଚ୍ଛା। ସେ ଯୋଗ ହଏ ଗୋ। ଛୁଆ ମରା ବୁଝଉଥିଲେ କାଁ? ହଁ ଗୋ ପିଲା, ମୁହଁକେ ମୁହଁ, ହଁ। କାନକେ କାନ, ସେ ମଧୁରା ଅଖା, ମୁହଁକେ ମୁହଁ କିମ୍ବା ଓଠକେ ଓଠ, ତାମାନେ ଦେଖା ଦୁଖି କରି ଯୋଗମାୟାଙ୍କ ସ୍ତନରେ ଯାଇକରି ସେମାନେ ବିହାର କରିଛନ୍। ହଁ, ହେଲେ ବାବୁ ଗୋ, ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଆମର କାହ୍ନୁ ନଟ ନାଗର। ହେଲେ ବାବୁ ଗୋ, ମାଇ ଗୋ। ତମକୁ ଯଦି ଏ କଥା ଯଦି ଅବିଶ୍ୱାସ ଲାଗବା ବୋଇଲେ ହେଲେ ତମକୁ ପୁରାଣରେ ପ୍ରମାଣ ଦେଇକରି କହିଦଉଛେ। କହି ଦେଖ। ଜାଣିଛ କି ନାଇଁ? କହ ଗୋ। ଆର୍ ଦେଖ ଚିତ୍ତବୋଧ ହେ ଚିତ୍ତଚୋରା, କେତେ ଉଚିତ ଜୁଆ ପହରା। ଆର୍ ଦେଖ ଚିତ୍ତବୋଧ ହେ ଚିତ୍ତଚୋରା, କେତେ ଉଚିତ ଜୁଆ ପହରା। ଉଗ୍ରସେନ କିନ ମୂର୍ଖ ଛାର, ଉଗ୍ରସେନ କିନ ମୂର୍ଖ ଛାର, ଆର୍ ମୂର୍ଖ ଛାର, ଆର୍ ମୂର୍ଖ ଛାର। ଆର୍ କାହ୍ନୁ ନଟ ନାଗର। କେତେ ପଚାରୁଛେ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ତୁମେ ଫିରି ଯାଅ ତୁମର ଘର ଗୋ, ଏ ମୋର କାହ୍ନୁ ନଟ ନାଗର। ହେଲା କି ନାଇଁ ଗୋ ପିଲା? ହେଲା ଗୋ, ହେଲା। ହେଲେ କପାଟ ଖୁଲି ଦିଅ ଗୋ। ନାଇଁ, ନାଇଁ। କାଏଁ ଯେ ଆମକେ ଗୁଲଗୁଲା କରୁଛ? କେତେ ଗୁଲଗୁଲା କରୁଥିଲା, କେତେ ମାନେ ପିଲା କେ। ଦିଅ, ଖୋଲି ଦିଅ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆଗୋ ରାଗେନ କପାଟ ଫିଟିନ, ପଲଙ୍କରେ ଯାଇ ବସିଲେ। ତଥାସ୍ତୁ କଲ୍ୟାଣ ଭବ, ମରିବା ପର୍ଯ୍ୟନ୍ତ ବଞ୍ଚି ରହ। ଉଠ, ଉଠ ମା, 20ଟା ଛୁଆ ପିଲା ହଉ, ଉଠ, ଦେବେନ ଅଛେ ସମ୍ଭାଲିବାର ଲାଗି। ଏ ମା, ତିନିଟା ହେବେ ତତେ। ଆରେ 20ଟା ମୁଇଁ ବନି ବାବୁ, ତୁଇ ତିନିଟାର କଥା କହୁଛୁ। ସମ୍ଭାଲିବୁ। 23ଟା ହେଇଛି। ନିଶିକାର। ନିଶିକା ଟିକେ ଆନି ଦିଅ। ହେ ଛୁଆର ବାପା କେନେ ଅଛ? ହେ ଛୁଆର ମା କେନେ ଅଛ ଆସ, ଆର୍ ବାଉଁଶ ଲେଭାଅ ରସ। ଏ ଛୁଆର ମା କେନେ ଅଛ ଆସ। ଏ ଛୁଆର ବବା କକା ମାନେ ଆସ। ଏ ଛୁଆର ବବା ବଡ଼େ ତମେ ଆସ, ଆର୍ ବାଉଁଶ ଲେଭାଅ ରସ। ଏ ଛୁଆର ନନା ମାଉସୀ ମାନେ ଆସ। ଏ ଛୁଆର ନନା ମାମୁ ମାନେ ଆସ। ଏ ଛୁଆର ନନା ମାମୁ ମାନେ ଆସ, ଆର୍ ବାଉଁଶ ଲେଭାଅ ରସ। ଏ ଛୁଆକେ ଜଲଦି ଜଲଦି ଧରି ଆସ। ଏ ବୁଆ, ଛୁଆକେ ପେଣ୍ଟ ସାର୍ଟ ପିନ୍ଧେଇକି ଆଇବ। ନାଇଁ କା? ହଏ, ହଏ। ନା ରେ ନନି। ଏ ନାଇଲେ ନେଇ ଯିମୁ ଆମର୍ ଦେଶ ହୋ। ଆର୍ ବାଉଁଶ ଲେଭାଅ ରସ। ଘରକେ ଗଲେ ଧରିକି ଆଏ। ଆନ ଗୋ। ଡାକ ମାନେ କା? ନନି ଲୋ, ହେଲେ ମାମୁ ଗୋ, ଛୁଆର ଗୋ ପିଲା, ଯେନ୍ କାମ କରବାର ମାନେ ପଡ଼ଲେ ବି ଯେନ୍ଟା କି ସର୍ବପ୍ରଥମେ ତାଙ୍କର ମାମୁ କିମ୍ବା ମାଇର କାମ। ଆଚ୍ଛା। ତ ତାକର ମାମୁ ମାଇ ନିହାତି ଆସବାର କଥା। ନିହାତି ଆସବାର ପଡ଼ବା। ସିଓର, ସିଓର। ଡାକ ମାନେ କା? ଏ ଛୁଆର ମାମୁ କେନେ ଅଛ ଆସ। ଛୁଆ ନନା କେନେ ଅଛ ଆସ। ଏ ଛୁଆର ମାମୁ କେନେ ଅଛ ଆସ, ଆର୍ ବାଉଁଶ ଲେଭାଅ ରସ। ଛୁଆର ମାମୁ କେନେ ଅଛ ଆସ, ଆର୍ ବାଉଁଶ ଲେଭାଅ ରସ। ଏ ସାଙ୍ଗେ ଧରିଥିବ 2500। ଏ ସାଙ୍ଗେ ଧରିଥିବ 2500, ଆର୍ ବାଉଁଶ ଲେଭାଅ ରସ। ଛୁଆଙ୍କର ମାମୁଁ ମାଇଁ ଗଲେ। ଆସବା କଥା। ତାପରେ ଇହାଦେ କିଏ ଆସବେ ଜାନିଛ? ଆସବେ କି? ଏ ଛୁଆର ଅଜାଇ ତୁମେ ଆସ। ଟିକେ ଜଲଦି ଆସ। ସମୟ ଟିକେ ହେଇଯାଉଛି, କେତେବେଳେ ପାଣି ପୁଣି ବର୍ଷି ଦେବା। ଆସ ଟିକେ ଆସ। ଏ ଛୁଆର ଅଜାଇ ତୁମେ ଆସ ହୋ, ଆର୍ ମାଉଁସ ଲେ ମାଉରସ। ଏ ଛୁଆର ଅଜାଇ ତୁମେ ଆସ ହୋ, ଆର୍ ମାଉଁସ ଲେ ମାଉରସ। ହେଲେ ମାମୁଁ ଗୋ, ଦେଖ ତ, ଦେବାକେ ପଡ଼ବା ବୋଲିକରି କେନ୍ତା ଲୁକୁଛନ୍ ଯେ ଏଡ଼େ ଏଡ଼େ ବଡ଼ ପକ୍କା ବିଲ୍ଡିଂ ବନେଇଛନ୍ ଆରୁ। ହେଥିଲାଗି ମୁଇଁ କହୁଛେଁ, ଘର କରିଅଛ କୁବେର ସମାନ, କାଣା ତ ଉଣା ହେଇଛେ ହୋ, ତମର କାଣା ତ ଉଣା ହେଇଛେ। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ସବୁ କାଁ ସରି ଯାଉଛେ ହୋ, ତମର ସବୁ କାଁ ସରି ଯାଉଛେ। ଘର କରିଅଛ କୁବେର ସମାନ, କାଣା ତ ଉଣା ହେଇଛେ ହୋ, ତମର କାଣା ତ ଉଣା ହେଇଛେ। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ସବୁ କାଁ ସରି ଯାଉଛେ ହୋ, ତମର ସବୁ କାଁ ସରି ଯାଉଛେ। ନାଇଁ ଦେଲେ ନାଇଁ ଦେବ, ଦୁଃଖ ମନେ ରହେବ। ନାଇଁ ଦେଲେ ନାଇଁ ଦେବ, ଦୁଃଖ ମନେ ନାଇଁ ଦେବ, ଦୁଃଖ ମନେ ନାଇଁ ହେବ, ମୁହଁ ନାଇଁ ଫୁଲାବ। ହେଲେ ମାମୁଁ ଗୋ, ଏ ଆମର ସାଙ୍ଗ ଶିଖାଏ ନାଚ। ଏ ଆମର ସାଙ୍ଗ ଶିଖାଏ ନାଚ, ଆର୍ ବାଉଁଶ ଲେ ମାଉରସ, ଆର୍ ବାଉଁଶ ଲେ ମାଉରସ। ହେଲେ ଦେଖ ତ କେନ୍ତା ଭାବୁଛନ୍ ଯେ ନାଗ ମାମୁଁ। ହରେ ଦେବ ଭାବିଲେ କାଁ ହେବ, ନାଇଁ ହୁଅ ଲୋକ ହସା ହୋ ତୁମେ, ନାଇଁ ହୁଅ ଲୋକ ହସା। ଡାକ ମାମୁଁ। ହରେ ଦୈବ ଭାବିଲେ କାଁ ହେବ, ନାଇଁ ହୁଅ ଲୋକ ହସା ହୋ ତମେ, ନାଇଁ ହୁଅ ଲୋକ ହସା। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ପୁରୀ ଯିବା ମୋର ଆଶା ହୋ ସତେ, ପୁରୀ ଯିବା ମୋର ଆଶା। ନାଇଁ ଦେଲେ ନାଇଁ ଦେବ, ଲୁକି ନାଇଁ ରହେବ, ନାଇଁ ଦେଲେ ନାଇଁ ଦେବ, ଲୁକି ନାଇଁ ରହେବ, ଲୁକି ନାଇଁ ରହେବ, ମୁହଁ ନାଇଁ ଫୁଲାବ। ନା ଗୋ ମାମୁଁ। ଏ ମା, ଜାଲା ଛୁଆ ହେଇଛି ତତେ। ଆର୍ ନାଇଁ ଦେଲେ ନାଇଁ ଦେବ, ଲୁକି ନାଇଁ ରହେବ ଗୋ, ଲୁକି ନାଇଁ ରହେବ ଗୋ, ଆର୍ ମୁହଁ ନାଇଁ ଫୁଲାବ। ଏ ଆମ ସାଙ୍ଗ ଶିଖାଏ ନାଚ। ହଉରେ। ଏ ଆମ ସାଙ୍ଗ ଶିଖାଏ ନାଚ ହୋ, ଆର୍ ବାଉଁଶ ଲେ ମାଉରସ, ଆର୍ ବାଉଁଶ ଲେ ମାଉରସ। ଜୟ ରାଧା କୃଷ୍ଣ କି। ଜୟ ପୂର୍ଣ୍ଣବାସୀ କି, ଜୟ ରାଧା କୃଷ୍ଣ କି, ଜୟ ମା ଭବାନୀ କି, ଜୟ ମା ଦକ୍ଷିଣ କାଳୀ।